ତ ଏବେ ଆମେ ଯେନ୍ଟା ପହଞ୍ଚି ସାରିଛୁଁ, ଆପଣମାନଙ୍କୁ ଦେଖାବାକେ ଯାଉଛୁଁ, ଏଇଟା ହଉଛେ ବିଜେପୁରର ଚଣ୍ଡୀ ମନ୍ଦିର, ଆଉ ଯେନ୍ଟା କି ଶିବ ମନ୍ଦିରଟା ଅଛେ, ଆପଣମାନେ ଦେଖିପାରୁଥିବେ। ତ ଚାଲୁନ୍, ଯେନ୍ଟା କି ରେଗପୁଲ ପାଖେ ବିଜେପୁର ପଡ଼ସି, ଆଉ ମଝିରେ ଅଛେ, ମଝିରେ ବେଲେ ଇଆଡ଼େ ଯଦି ଯିବେ ବେଲେ 10 କିଲୋମିଟର ଆପଣଙ୍କର ଟିଟଲାଗଡ଼ରେ ପଡ଼ିଯିବା, ଆଉ ଏଇ ରାସ୍ତାରେ ଯଦି ଯିବେ ବେଲେ ଆପଣଙ୍କୁ ବେଲଗାଁ 10 କିଲୋମିଟର, ତାର ମଝିରେ ପଡ଼ସି ବିଜେପୁର। ଆଉ ବିଜେପୁରରେ ଯେନ୍ଟା କି ଅଛେ ଗୁଟେ ମନ୍ଦିରଟା, ଯେନ୍ ମନ୍ଦିରଟା କି ଏଇଟା ବି ଗୁଟେ କୀର୍ତ୍ତି ଜାଗା, ଇତିହାସ ଜାଗା। ଇନକେ ବି ବହୁତ ଲୋକ ଭିଡ଼ ହେସନ୍, ପ୍ରତି ସୋମବାରରେ ପୂଜା ହେସି। ଆଉ ଯେନ୍ଟା ହେଉଛେ ଶିବ ମନ୍ଦିର ଆଉ ଚଣ୍ଡୀ ମନ୍ଦିର କହେସନ୍। ଚାଲୁନ୍, କେନ୍ କେନ୍ଟା ସବୁ ଅଛେ, ମୂର୍ତ୍ତି ମାନେ କାଣା ଅଛେ ସବୁ ଦେଖମା ଏଇ ଜାଗାରେ। ତ ଚାଲୁନ୍ ଭିତରକେ ଯିମା। ଆଉ ଏଇଟା ଯେନ୍ଟା କି ମେନ୍ ରୋଡଟା ପଡ଼ସି, ଦେଖୁନ୍ NH road ଯାଇଛେ, ଯେନ୍ଟା କି ଟିଟଲାଗଡ଼ରୁ ବେଲଗାଁ ହେଇକରି ବଲାଙ୍ଗୀର ରୋଡ ତାର ଯେନ୍ ଯାଏସି NH ରୋଡଟା ଅଛେ। ଆଉ ସେ NH ରୋଡରେ ବିଜେପୁର ପାଖେ ପଡ଼ସି, ବିଜେପୁର ଗାଁ ରହି। ଏଇଟା ହଉଛେ ମେନ୍ ଗେଟ୍, ଆଉ ମେନ୍ ଗେଟ୍ ଆଡୁ ଆପଣମାନେ ପଶବେ ବେଲେ ପଶି ପାରବେ। ତ ଏବେ ଖୁଲା ନାଇଁନ, ତ ସେଥିଲାଗି ଆମେ ଛୋଟ ଗେଟ୍ ଆଡୁ ଯିମା ଆସୁନ୍। ତ ଚାଲୁନ୍ ଦେଖମା। ଦେଖୁନ୍, ଏଇଟା ଆମେ ପଶି ଆଇଲୁ ମନ୍ଦିର ଭିତରକେ। ଆଉ ଦେଖିପାରୁଛନ୍ ସେଟା ଯେନ୍ ଅଛେ, ସେଟା ହଉଛେ ସେ ଶିବ ମନ୍ଦିର ଆଉ ଚଣ୍ଡୀ ମନ୍ଦିରଟା ଅଛେ। ତ ଏଇଟା ଦେଖୁନ୍, ପୁରା ଖୋଲା ମେଲା ଏରିଆ ଜାଗା, ଆପଣମାନେ ଦେଖିପାରୁଛନ୍ ପୁରା। ତ ଏଇଟା ବି ଦେଖୁନ୍, ସେଟା ପଥରରେ ବନଲା ମୂର୍ତ୍ତିଟା ବି ଅଛେ, ଦେଖିପାରୁଥିବେ। ତ ଏଇଟା ଯେନ୍ ମନ୍ଦିରଟା ଅଛେ, ତ ଦେଖୁନ୍, ଆଉ ଏଇଟା ସେ ଆଡ଼େ ଗୁଟେ ମନ୍ଦିରଟା ବି ବନିଛେ, ଦେଖମା, ପହେଲା ଏଇ ମନ୍ଦିରଟା ଦେଖିଦେମା ଚାଲୁନ୍। ଦେଖିପାରୁଥିବେ, ଏଇଟା ଯେନ୍ଟା କି ଏବେ ତ ମନ୍ଦିରଟା ବନ୍ଦ ଅଛେ। ଏଇଟା ସୋମବାରକେ ସୋମବାର ପୂଜା ହେସି, ସବୁଦିନ ପୂଜା ହେସି, ବାକି ସୋମବାର ଦିନ ବହୁତ ଲୋକ ଭିଡ଼ ରହେସନ୍। ଏଇଟା ଯେନ୍ଟା କି ଚଣ୍ଡୀ ମନ୍ଦିର ଆଉ ଶିବ ମନ୍ଦିରଟା ଅଛେ, ଦେଖିପାରୁଥିବେ। ଏଇଟା ଯେନ୍ଟା କି ମହାଦେବ ଅଛନ୍ ଏଇ ଜାଗାରେ, ଆଉ ଚଣ୍ଡୀ ମା ବି ଅଛନ୍। ତ ଏଇଟା ହଉଛେ ସେ ମନ୍ଦିରଟା ଅଛେ, ଦେଖିଦଉନ୍। ଦେଖୁନ୍, ଏଇଟା ସେ ମନ୍ଦିରଟା ଅଛେ, ସେଟା ବୃଷଭ ଦୁଇଟା ଅଛନ୍। ତାପରେ ଦେଖୁନ୍, ଦେଖିପାରୁଥିବେ, ଏଇଟା ହଉଛେ, ଦେଖୁନ୍, ପଥରରେ ଯେନ୍ଟା ବନିଥିଲା, ଏଇଟା ସେ ମାର ମନ୍ଦିର ଅଛେ, ଲେଖା ଲାଗ୍ସି ଚଣ୍ଡୀ ମାର। ଦେଖୁନ୍, ଆପଣମାନେ ଦେଖିପାରୁଥିବେ, ଏଇଟା ଯେନ୍ଟା କି ମା ଚଣ୍ଡୀ ମନ୍ଦିରଟା ଏଇ ଜାଗାରେ ଅଛେ। ତାପରେ ଦେଖୁନ୍, ଏଇଟା ଯେନ୍ ଏବରଟା ନୁହେଁ, ସେ ଆପଣମାନେ ଜାନିଛନ୍, ଆଗରୁ ଯେନ୍ଟା କି ଯାହା ବି ବନୁଥିଲା ମନ୍ଦିର ମାନେ ସବୁ ପଥର ମାନକେ ବନୁଥିଲା, ବିଶ୍ୱକର୍ମା ଯେନ୍ଟା ମାନେ ବନଉଥିଲେ। ଦେଖିପାରୁଥିବେ, ଏଇଟା ଯେନ୍ଟା କି ଅଛେ ବିଶ୍ୱକର୍ମା ବନାଲାଟା ସବୁ। ଏଇଟା ଏବରଟା ନୁହେଁ, ସେ ଆକ୍ଚୁଆଲି ଏଇଟା ଆଗେ ବନାଲାଟା ହେଲା। ଏ ସବୁ ପଥରରେ ବନିଥିଲା ଏଇ ମନ୍ଦିରଟା। ଏଇଟା ହୁଏତ ଚଣ୍ଡୀ ମନ୍ଦିରଟା ହେଇଥାଇପାରେ, ଆମେ ତ ସେତ୍କି ବି ନାଇଁ ଜାନବା। ଆକ୍ଚୁଆଲି ଚଣ୍ଡୀ ମନ୍ଦିର ଏଇଟା, ସେଟା ମହାଦେବ ମନ୍ଦିର, ଶିବ ମନ୍ଦିର ଅଛେ। ଦେଖିପାରୁଛନ୍, ଏଇଟା ହଉଛେ ଚଣ୍ଡୀ ମନ୍ଦିର, ଯେନ୍ଟା କି ନଡ଼ିଆ ମାନେ ବି ଉଲେଇଛନ୍, ପୂଜା ପାଠ କରିଛନ୍, ଦେଖିପାରୁଥିବେ। ସେଟା ଶିବ ମନ୍ଦିରଟା। ଆଉ ଏଇ ଜାଗା ପରେ ଦେଖୁନ୍, ଏଇଟା ସବୁ ପୁରା ମସ୍ତ ଲାଗ୍ସି, ଏରିଆଟା ବି ପୁରା ଖାଲିଟା। ଏଇଟା ବି ଗୋଟେ କିମ୍ବଦନ୍ତୀ ଜାଗା। ପ୍ରତି ସୋମବାର ସୋମବାର ତ ବହୁତ ଭିଡ଼ ହେସି, ପ୍ରତିଦିନ ପୂଜା ହେଉଛେ, ବାକି ସୋମବାରକେ ସୋମବାର ବହୁତ ଭିଡ଼ ହେସନ୍। କାଏଁ ଯେ ମହାଦେବ ପୂଜାର ଆକ୍ଚୁଆଲି ସୋମବାର ଦିନ ହିଁ ସବୁ ମନ୍ଦିରଟା ଭିଡ଼ ରହେସି, ସବୁଦିନ ପୂଜା ହେସି, ବାକି ସୋମବାର ଦିନ ବହୁତ ଭିଡ଼ ରହେସି। ଏଇଟା ହଉଛେ ସେ ମହାଦେବ ମନ୍ଦିରଟା, ଦେଖିପାରୁଥିବେ। ତ ଦେଖୁନ୍, ଭିତରକେ ଟିକେ ଦେଖିଦେମା। ଦେଖୁନ୍, ଏଇଟା ଯେନ୍ଟା କି ଶିବଲିଙ୍ଗଟା ବି ଅଛେ, ଦେଖିପାରୁଥିବେ। ଏଇଟା ହଉଛେ ସେ ମହାଦେବ ଅଛନ୍, ଶିବଲିଙ୍ଗଟା ଅଛେ, ଦେଖିପାରୁଛନ୍। ଏଇଟା ମନ୍ଦିରଟା ଅଛେ, ଏଇଟା ଶିବ ମନ୍ଦିର ଆଉ ସେଟା ଚଣ୍ଡୀ ମନ୍ଦିର ଅଛେ, ହେଲା, ମା ଚଣ୍ଡୀଙ୍କର ମନ୍ଦିର ଅଛେ। ଆଉ ଏବେ ଯେନ୍ଟା ସେଟା ଗୁଟେ କ୍ଲବ୍ ଘର ବନୁଛେ, ଦେଖମା ଚାଲୁନ୍। ସେଟା ଗୁଟେ ହନୁମାନ ମୂର୍ତ୍ତି ବନିଛେ। ତ ଚାଲୁନ୍, ଇ ରାସ୍ତାରେ ଯିମା। ଦେଖୁନ୍, ଏଇଟା କ୍ଲବ୍ ଘର ମାନେ, ମନ୍ଦିର ମାନେ ଅଛେ, ଦେଖିପାରୁଛନ୍। ସେଟା ବୃଷଭ ଦୁଇ ପଟ ଅଛନ୍, ଦେଖିପାରୁଥିବେ। ମହାଦେବ ମନ୍ଦିର ସାମନେ ଯେନ୍ ଥିସନ୍ ତାଙ୍କର ନନ୍ଦିଘୋଷ। ଠିକ୍ ଅଛେ, ଦେଖିଲେ। ସରି, ନନ୍ଦିଘୋଷ ନାଇଁ ସେ, ସେଟା ତ ଯେନ୍ ନନ୍ଦୀ ବାବା କହେସନ୍। ତାରପରେ ଚାଲୁନ୍, ରାସ୍ତାରେ ଯିମା, ଦେଖମା। ଏଟା ଯେନ୍ଟା କି ଆପଣମାନେ ଆଇବେ ବୋଇଲେ ବି ଆରାମସେ ଆସିପାରବେ। ସେଆଡୁ ବେଲଗାଁ ଆଡୁ ବି ଆସିପାରବେ, ଇଆଡୁ ଟିଟଲାଗଡ଼ ଆଡୁ ବି ଆସିପାରବେ। ମଝିରେ ପଡ଼ସି, ଯେନ୍ ଆଡୁ ଆଇଲେ ବି 10 କିଲୋମିଟର ମଝିରେ ପଡ଼ବା। ଟିଟଲାଗଡ଼ ଆଡୁ ଆଇଲେ ବି 10 କିଲୋମିଟର, ବେଲଗାଁ ଆଡୁ ଆଇଲେ ବି ଆପଣମାନଙ୍କୁ 10 କିଲୋମିଟର ପଡ଼ିଯିବା। ତାପରେ ଏଇଟା ଗୋଟେ କ୍ଲବ୍ ଘର ମନ୍ଦିରଟା ବନୁଛେ, ଏଇଟା ବି କ୍ଲବ୍ ଘର ନୁହେଁ ସେ। ଦେଖିପାରୁଛନ୍, ହନୁମାନ ମୂର୍ତ୍ତି ଗୋଟେ ବଡ଼ଟା ବନୁଛେ, ଏଇଟା ଦେଖିପାରୁଛନ୍, ଯେନ୍ଟା କି ସାମନାରେ ଦେଖୁନ୍। ଏବେ ତ ବନି ସାରଲାନ, ଏଇଟା କଲର ଫଲର ନାଇଁ ହେବା, ରେଡି ନାଇଁ ହେବା। ଏଇଟା ଯେନ୍ଟା, ଏଇଟା ବି ଗୋଟେ ମନ୍ଦିରଟା ବନୁଛେ, କେନ୍ ମନ୍ଦିରଟା କହି ନି ହୁଏ, ହୁଏତ କେନ୍ସି ମନ୍ଦିରଟା ଗୋଟେ ବନୁଛେ ଏଇଟା ବି। ଦେଖିପାରୁଛନ୍, ଆମେ ଆପଣମାନଙ୍କୁ ଦେଖଉଛୁ, ଏଇଟା ଯେନ୍ଟା କି ଦେଖିପାରୁଛନ୍, ଏଇଟା ବି ମନ୍ଦିର ବନି ସାରିଛେ। ଦେଖୁନ୍, ଏଇଟା ଯେନ୍ଟା କି ହନୁମାନ ମୂର୍ତ୍ତିଟା ବନି ସାରିଛେ, ଦେଖିପାରୁଥିବେ। ଏଇଟା ବି ବହୁତ ବଡ଼, ମିନିମମ୍ ବି ହେଇଯିବା, 10 ଫୁଟ ଉପରେ ହେଇଯିବା। ଏଇଟା ଗୋଟେ ବି ମୂର୍ତ୍ତି ବନିଛେ, ହନୁମାନ ମୂର୍ତ୍ତିଟା। ଏ ଭଳିଆ ସବୁ ଏଇଟା ମନ୍ଦିର ମାନେ ଅଛେ। ଏଇଟା ବି କୀର୍ତ୍ତି ଜାଗା ଦେଖିଲେ, ସେଟା ଯେନ୍ଟା କି ଆପଣଙ୍କୁ ଦେଖାନୁ ଯେନ୍ ପଥରରେ ଯେନ୍ଟା ବନିଛେ, ସେଟା ଆକ୍ଚୁଆଲି ଏବରଟା ନୁହେଁ ସେ। ଆପଣମାନେ ଜାଣିଛନ୍, ଆଗରୁ ଯାହା ବି ବନୁଥିଲା ସବୁ ପଥରରେ ବନୁଥିଲା, ଏବେ ଯାହା ବନୁଛେ ସିମେଣ୍ଟ ମାଟିକେ ବନୁଛେ। ଆକ୍ଚୁଆଲି ସେଟା ବି ଆଗରୁ ମନ୍ଦିରଟା, କୀର୍ତ୍ତି ମନ୍ଦିରଟା। ଯେନ୍ ଯେନ୍ ଜାଗାରେ ଭଗବାନ ପୁରା ବସା ହେଇଥିଲେ ନା, ସେ ଜାଗା ମାନକେ ସବୁ ପଥରରେ ମୂର୍ତ୍ତି ବନିଛେ, ମନ୍ଦିରଟା ମାନେ ସବୁ ଜାଗାରେ ବନିଛେ। ତ ଠିକ୍ ସେନ୍ତା ଏଇଟା ବି ଗୋଟେ ଅଛି ବିଜେପୁରର, ଏଇଟା ବି କୀର୍ତ୍ତି ଜାଗା। ତ ଦେଖିଲେ, ଏଇଟା ସବୁ ହେଉଛେ ଆପଣଙ୍କର ଆଗରଟା ମାନେ, ଆଉ ଯେନ୍ ଆଡ୍ରେସଟା ଆପଣମାନଙ୍କୁ କୁହାଯାଇଛେ, ସେରେ ଆସିପାରବେ ଆପଣମାନେ। ସେଆଡୁ ଟିଟଲାଗଡ଼ ଆଡୁ ବି ଆସିପାରବେ, ବେଲଗାଁ ଆଡୁ ବି ଆସିପାରବେ। ଆଉ ଏଇଟା ଥିଲା ଶିବ ମନ୍ଦିର ଆଉ ଚଣ୍ଡୀ ମନ୍ଦିର ଯେନ୍ଟା ଅଛେ ବିଜେପୁରନୁ, ଇନ ବି ବହୁତ ଲୋକ ଭିଡ଼ ହେସନ୍। ଆପଣମାନେ ବି ଯଦି ଆସବାର୍ ଲାଗି ଚାହିଁବେ, ପୂଜା ପାଠ ଲାଗି ବି ଆସିପାରବେ, ଆପଣମାନେ ଦର୍ଶନ ବି କରି ଆସିପାରବେ। ଇ ଜାଗାକେ ଆପଣମାନେ ମନ୍ଦିରଟା ବି ଦେଖବାର ଅଛି ବେଲେ ଆପଣମାନେ ଇ ଜାଗାରେ ଆସିପାରବେ।